ସମାଜ କିଛି କିଛି ନି ଜାନେ ମୁଇଁ। ମା ଗୋ, ଆଇଁଷା ପେଟିଆଟା ଗୋ। ଟିକେ ଆଇଁଷା ପେଟିଆଟା ରେ ମା। ହେତି ଲାଗି ମଟନ ଅର୍ଡର କରିଥିଲୁ ଆର୍ 3 କେଜି କୁଟି ଦେଲୁ ଆଜି ଏକଲା ତ। ଠିକ କହୁଛୁ। ହେନ୍ତା ନି ମାମୁ। ଆ ଦେଖ ତ। ହରସନନ୍ଦ କୁମରା ତ ବେଲା ପରେ କଲା। ଆର୍ କେନ୍ତା ସେ ଦାନ ମୁଠ ଚାବି ଦେଇଛେ ଆର୍ ଟୁକ୍ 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 ଦେଖୁଛେ ବିଚରା। ବିଚରା ଖାଇଲେ ନିଦା କରେ ରେ ମା। କାଣା କେ ନିଦା କରୁଛେ? ଏତେ ବଡ଼ କୁଚକେ ନିଦା କରୁଛେ। ଇ କୁଚରେ କାଣା ଅଛି ଯେ କୁଚକେ ଦେଖୁଛେ? ଏ ଯେ ସେଫ୍ଟି ପିନ୍ ମାରି ହେଇଛେ। ସବୁ ଆର୍ ତୁତରା ପିନ୍, ଆଜିକାଲି ମୁନୁଷ ମାନେ ଯେନ୍ ଶାଢ଼ୀ ଘିନି ଦଉଛେ। ହଁ। ବିନା ସେଫ୍ଟି ପିନ୍ ରେ ପିନ୍ଧି ହଉଛେ, ନଥର ମାନେ ଖସରି ଯାଉଛେ। ଓ, ଯଦି ଖସରି ଯାଉଛେ ବୋଲେ ଅଖା ବସ୍ତା ଦି ତିନିଟା ପିନ୍ଧି। ଦେଖୁଛୁ, ପାଖେ ବେଲେ ପାଖେ ଦୋସା ଦି ଦଉନା। ହଇ କି ବାପ ଧନ କଲା କଣ ନାହିଁ? ଏଇ କି ଦିଦି ସଜନୀ। ତୁମେ ମତେ ଡାକି ଦେଲ? ହଁ ସଜନୀ, ମୁଇଁ ତମକୁ ଡାକି ଦଉଥିନି। ନା ଗୋ, ଏତେ ରାତିରେ? ଆଗ ଯେତେବେଲେ କାମ ପଡ଼ବା, ହେତେବେଲେ କାମ ଡାକି ଦେମି। ଏ ମା, ତାହେଲେ ତୁମର ଜାନା ବି କାମ ଅଛେ, ମତେ ଖୁଲି ଖୁଲା କରି କହତି ନମ୍ବର ରଜା। ଖୁଲା ଖୁଲି କରମି ଆଉ। କାଣା ଖୁଲଛୁ? କେନ୍ ମତେ? ଧନୀ କୁଲ। କାମ ମୁହାଁ। ପାଖେ ବେଲେ ପାଖେ ବୁଝୁଛେ, ଦେଖୁଛୁ ଗୋ ବା। ତମେ ହେନ୍ତା କହୁଛ, ଆଗ ବାବୁ ଖୁଲି ଖୁଲା କରି କହ ବୁଝ ବୋଲେ କାଣା ବୁଝବା ଜଣେ? ଆତ୍ମା ଭିତରେ ଯେ କୌଣସି ଜିନିଷ ଭାବିଛ। ହେନ୍ତା ବଏଲ, ଆଗ ବାବୁ ତମର ଆତ୍ମା ଭିତର କଥା ଖୁଲି ଖୁଲା କରି କହ ବଏଲ। ହେନ୍ତା ନାଇଁ ବୋଲିନୁ। ନାଇଁ, ନାଇଁ। ମତେ ଖୁଲି ଖୁଲା କରି କହ ବୋଲେ ପିଲା। ମୁଇଁ ତ ଜାନିଛୁ। ହେଲେ ବି ତୁଇ କହିଲେ କହ ପଛେ। ତୋର ଦିହେ ମାଗି ମାରଖିଆ ଧନ୍ଦା ପୁରି କରି ଅଛି। ନାଇଁ, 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 ଆମେ ମାର ଖାଇ ଖାଇ। ତୋର ଲାଗି ଖାଇছি। ଦେଖୁଛୁ ତ, ମୋର୍ ଲାଗି ଖାଇବା ପୁରା। ହଁ? ହେନ୍ତା ନି ମାମୁ, ହଁ? ଇ ପିଲାକେ ଏନ୍ତା କରି ପଚରାଲେ ନାଇଁ କହେ। କେନ୍ତା? ପିଲାକେ ଫୁର୍ତେ ସୁର୍ତେ କରି ପଚରାଲେ କହେସି। ମାମୁ ଗୋ, ହି କାଁ ହେଲା ଯେ ଡାକଲ ମତେ? ଦେଖୁଛୁ କାଁ, ମୁଁ କାନୁ ଲଗେଇ ଦେଇଛି। ହି କାଁ ହେଲା ଯେ ଡାକଲ ମତେ କାନୁ ଶ୍ରୀଧର ଭ୍ରମର, ହି କହିଦେ ରେ। ମାମୁ ଗୋ, ଇ କାଁ ହେଲା ଯେ ଡାକଲ ମତେ କାନୁ ଶ୍ରୀଧର ଭ୍ରମର, କହିଦେ ରେ। ଇ କାଁ ହେଲା ଯେ ଡାକଲ ମତେ କାନୁ ଶ୍ରୀଧର ଭ୍ରମର, କହିଦେ ରେ। ଦେଖୁଛୁ, ମତେ ଗାଲି କରୁଛେ। ମତେ ପିଲା ବୋଲବୁ। ଓହୋ, ଇ ପିଲା ଅଲଗା ଆର୍ ବାବୁ ଅଲଗା କେଁ? ହଁ, ହଁ। କେନ୍ତା? ମତେ ବାବୁ ବୋଲେ ରିସ୍ମି ଲାଗି ଯାସି। ଆର୍ ପିଲା କେନ୍ଟା, ବାବୁ କେନ୍ଟା? ବାବୁ ମାନେ ହଁ ଦେଖ ମେଛା ନାଇଁ ହେବାର୍ ତା। ତ ବାବୁ ମାନଙ୍କର ମେଛା ନାଇଁ? ପିଲା ମାନଙ୍କର ମେଛା। ହୋ, ପିଲା ଟିକେ ବଡ଼ ପିଙ୍ଗିରା ନା ଯେ ହେତୁ ନାଇଁ ହେନ୍ତା ହଉଛି। ନା ରେ, ଛୋଟେ ଅଛେ ନାଇଁ କେଁ? ନା ଲୋ, ଛୋଟିଆ ଅଛେ। ହେନ୍ତା ନାଇଁ ମାମୁଁ ଗୋ, ଇ ପିଲାର କଥାବାର୍ତ୍ତା ମତେ ସବୁ ସବୁ ସତ୍ ଲାଗ୍ସି। ଆର୍ ପିଲାକେ ଦେଖଲା ବେଲୁ ଆଜି ମୋର୍ ମନଟା କେନ୍ତା ଲାଗୁଛେ ଜାନିଛୁ? ଏ ମା, କେନ୍ତା ଲାଗୁଛେ? ପିଲାକେ ଦେଖଲେ ମୁଇଁ ଅସୁବିଧା କାଣା ହେଇଛେ ଯେ କହେସି ଜାନିଛୁ ତ? ସେଟା ହେଲୁ ନା ମା। ହୁଁ, ମାମୁଁ ଗୋ। ହେନ୍ତା ନାଇଁ ମାମୁଁ ଗୋ। ଆଗୋ ଗୋପପୁରେ କେନ ବୋଲେ ଗୋ, ବୋଲ ବୋଲ କଥା ହେଲା, ବୋଲ ବୋଲ କଥା ହେଲା। ଏ ରାଜା ଘରର ପିଲା ଗୋ, କାଣା ହେଲା, କାଣା ହେଲା। ଆଗୋ ଦୂତିକା ବୋଇଲେ ନନ୍ଦ ତନଜ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଜ ଶ୍ରୀକୃଷ୍ଣ ମୂର୍ତ୍ତି ଜାନୁ ନାହିଁ କି? ରଙ୍ଗେ ରଙ୍ଗ ବଦନ ଛହିକି ଗୋ ଗୋପାଳୁଣୀ କୁଳେ। ଆର୍ କରି ନାହିଁ ରାସ ସଜାୟ ବସବତୀ କେ ବସଜନେ। ମତେ ଗୋପୀ ଚିହ୍ନିଲେ ନାହିଁ ଗୋ ଦୂତିକା। ଆଗୋ ଏଥକୁ ଉପାୟ କର ବାହନ, ମନେ ସ୍ମରିଣେ ଧାତା ବଚନ। ଆଗୋ ମନ୍ଦେ ମନ୍ଦେ ହସି ବୋଲନ୍ତି ଦୂତୀ, ଆଗୋ ମନ୍ଦେ ମନ୍ଦେ ହସି ବୋଲନ୍ତି ଦୂତୀ, କାହା କାଏ ସୁନା ବୋଲିଛି ମହତୀ, ତା ପାଶକୁ ଯିବି। ଆଗୋ କହିବି ବଚନ ମୋହିବି ତାର ମନ, ଆଗୋ କହିବି ବଚନ ମୋହିବି ତାର ମନ। ବୋଲା କାହ୍ନୁ ଗୋ। କେଠାରେ ଭେଟାଇ ଦେବି ସଙ୍ଗତେ। ଲୋଚନ ବେହେରା ଆଜ୍ଞା 200 କୋଟି ଭାରତ ମଧ୍ୟ ଦୂତୀ କୃଷ୍ଣଙ୍କୁ ଅର୍ପଣ କରିଛନ୍ତି ତଥା ତାଙ୍କୁ ରାଧା କୃଷ୍ଣଙ୍କ ପରମାୟୁ ନିୟନ୍ତ୍ରଣ ଦେବା। ସେ ରାଧା କୃଷ୍ଣଙ୍କର ପ୍ରେମ ଲୀଳା ରସ ଲାଗି ଆନନ୍ଦ ଦେବା। ଦୂତୀ ଗୋ, ଆଜି ଗୁଟେ ତମକୁ ମୁଇଁ ମୋର ମନର କଥାଟେ କହେବା ଲାଗି ଡାକିଛେ ମୋର ଧନ। ଆଜି ଘୋର ବିପଦରେ ପଡ଼ି ଯାଇଛେ ଗୋ। ଆଗୋ ମାମୁଁ, ହେ ପିଲା ପରା ଘୋର ବିପଦରେ ପଡ଼ିଛେ। କାଁ ବିପଦ ଗୋ ସେଟା? ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। କାବାର, କାବାର? ରାନୀ ରେ, ଆଜି ଭେଟିଛେ ସପନ। ଦେଖ ଗୋ ଗାଁ ମାନକେ, ତୁମେ ମାନେ ବିଚାର କର। ଇ କଡ଼ି ଛୁଆ ଗାଁ ଜିତଲେ ଗୁରସ୍ ବାହାରବା। ଇ ପରା ସପନ ଦେଖୁଛେ। କାଁ ସପନ ଦେଖଲା ଗୋ ମାମୁଁ, ଶୁନିଆ ଇଆଡ଼େ। ଦୂତୀ ଗୋ, ମୋର କଥା ସମ୍ପୂର୍ଣ୍ଣ ଶୁନି ନାଇଁ ଜାନ, ଛାତିରେ ପିଟି ହଉଛ ଯେ ମୁଇଁ ଆରେ ପିଟି ହେଇକିରି ପଡ଼ି ଯିବାର ବେଲି। ମା ଗୋ, ଆର୍ କେତେ ପିଲା ହେ। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ହଏ, ହଏ। ରାନୀ ରେ, ଗେହ୍ଲେଇ ରେ, ଆଜି ଭେଟିଛେ ସପନ। ଆଗୋ ସପନ ସୁରେ ହେ ଯମୁନା କୂଲେ ଗୋ। ଆର୍ ସପନ ସୁରେ ହେ ଯମୁନା କୂଲେ ଗୋ। ଜନେ ଚୁରେଇ ନେଲା ମୋର ମନ। କାଁ ବଏଲ, କାଁ ବଏଲ? ସପନ ସୁରେଖା ଯମୁନା କୂଳକ, ଏ ଜଲେ ଚୁଦେଇ ନେଲା ମୋର ମନ। ଏ, କେନ୍ ବହୁ ଟୁରି, କେନ୍ ଶାଗ ଖାଇ, କେନ୍ ମୂଲା ଖାଇ, କେନ୍ ପକୁଡ଼ି ଖାଇ, କେନ୍ ଇଟଲି ଖାଇ, ଚାଉଲ ବରା ଖାଇ, ମୋର୍ ଘରେ ତାର୍ କୁନିଆ ମାନେ ବର୍ମି ଚାର୍ କି କାଣ୍ଡ କରିଛେ। ଏ ବା, ତାର୍ ନାଁଟା କହିପାରବୁ? ତାର୍ ନାଁଟା କହିପାରବୁ କାଁ? ହେ, ନା ଜାଣିଥିଲେ ତ ମୁଇଁ ଡାଇରେକ୍ଟ ଯାଇଥିତି ଗୋ। ଆର୍ ନା ଯଦି କହିପାରିଥିଲେ ବହୁ ଟୁରିର୍ ଘରକେ ଯାଇଥିତି। କାଁ କରିଥିତ? ଯାଇଥିତି ଆର୍ ଘିଚି ଆନିଥିତି। ଦୂତୀ ଗୋ, ହେନ୍ତା କରି ଯାଉ ଯାଉ ଅବସ୍ଥା ଜଣେ କେ ନି ଘିଚି ଆନି ପାରିବ। ହେନ୍ତା କାଁ? ମୋର୍ କଥା ଲାଇନ୍ କେ ବୁଝ, ଆର୍ ତୁମେ ସେ କଥା ରାଇଜ କି ସଜେ କହେବ ନାଇଁ କି? ଦୂତୀ ଗୋ, ଦୂତୀ ଗୋ, ଆଜି ଭେଟିଛେ ସପନ। ରାନୀ ଆଜି ଭେଟିଛେ ସପନ। ଦୂତୀ ଗୋ, ଆଜି ଭେଟିଛେ ସପନ। ସପନ ସୁରେଖା ଯମୁନା କୂଳକ, ସପନ ସୁରେଖା ଯମୁନା କୂଳକ, ଜଲେ ଚୁଦେଇ ନେଲା ମୋର ମନ। ସପନ ସୁରେଖା ଯମୁନା କୂଳକ, ଜଲେ ଚୁଦେଇ ନେଲା ମୋର ମନ। ଦୂତୀ ଗୋ, ଆଜି ଭେଟିଛେ ସପନ। ରାନୀ ରେ, ଆଜି ଭେଟିଛେ ସପନ। ହେଲା, ଇ ସପନ ଦେଖଲା ଲୋକ୍, ଦୁଃଖ ପଡଲା ଲୋକ୍, ପରେ ଦାଁତ ଦେଖାବା ଗାଁ ଖୁଲିରେ ବସି କରି। ମୁଇଁ ଉପର ମନକେ କାନୁ ହସୁଛେ ଗୋ ମା, ଭିତରେ ଭିତରେ। ଓ, ଭିତରେ ଭିତରେ କୁଦି ଯାଉଛୁ। ହଁ। ଯେ ସତ୍ କଥା କହ। ଦୂତୀ ଗୋ। ୱେ, ୱେ। କାଣା ହେଇଛେ ସପନେ? କାଣା ଗୋ ବା? ଆଗୋ ସପନ ସୁନ୍ଦରୀ ମୋର ସପନେ ହେଲା, ଦୂତୀ ଗୋ ବସଲା ମୋର ମଝାର କୂଲେ। ଠିକ୍ କରା ତୋତେ, ଠିକ୍ କରୁଛି। ମୁଁ ଆର୍ କଣ ବଲ୍ ଦେଇଥିଲି ନ ହେତି ଜାନଛୁ? କଣ ବୋଲୁଛେ, ବସି ଦେଲା ଧରିକିରି କୁଟି ଦଉଛେ ଗୋ ବା। ନାଇଁ କୁଟେ। କେନ୍ତା? ଯେ ଶୁନ ତ, ମୁଇଁ ତମକୁ ଆସ ଆର୍ ମୋର୍ କୂଲେ ବସ ବଏଲି। ଆଗ ତୁଇ ମୋର୍ କୂଲେ ଖା ବସ ନାଇଁ ବଲି। ଦେଖୁଛୁ ଭଇରି କେ। ଯାର୍ ସାଙ୍ଗେ ସାଙ୍ଗେ ସେ ତାହାକେ କୁଟସି। ଦେଖୁଛୁ ଗୋ ମା ଗୋ, ଲୁଲା ପଡ଼ିଛେ। ଏ, ମୋର୍ ସାଙ୍ଗେ ବି ସାଙ୍ଗ ହଉଛେ କେତେବେଲେ, ମତେ ବି ଦେବା। ବାବୁରେ, ହେନ୍ତା ନୁହେଁ ସେ। ଦୂତୀ ଗୋ, ସପନ ସୁନ୍ଦରୀ ମୋର ସପନେ ଆଇଲେ। ବୁଝିପାରିଲ? ଆଗୋ ସପନ ସୁନ୍ଦରୀ ମୋର ସପନେ ଆଇଲା, ଦୂତୀ ଗୋ ବସଲା ମୋର ମଝାର କୂଲେ। କେନ୍ତା ହେଲା ଜାନଛ? ଆରେ କୂଲେ ବସି କରି ଲାଡ଼ ଗେଲ ହେଲା, ଚୁମା ଯୁଡ଼େ ଦେଲା ଗାଲେ। ତୋତେ ପାଇଛେ ଇଟା, ହେଲା? ମା ପର ଭେବାର ପୁଅ ବସି ହେତି ଲାଗି ମୁଇଁ। ମୁଇଁ ଯେ କାଁ କଥା କହେବା କାରେ ବୋଲୁଛେ। ଯଦି ବାଇଚାନ୍ସ ଟୁଣେଇ ଟୁଣାଟା ହେଇଥିଲେ ଏଇ ପିଲାର ହେବା କାଁ ତୁଇ କହ। ଟୁଣେଇ ଟୁଣା ହେଇଥିଲେ ପର୍ଦା ଚୁହି ଦେବା। ସେଟା ଜାନୁଛେ, ଭଲ ମନ୍ଦ କିଛି ନାଇଁ ଜାନବା। ଏନା ହେ ସପନର କଥା, ଟୁଣେଇ କି ବେତନ ଯେଟା ସର ପାବ। ଦୂତୀ ଗୋ। କାଣା ହେଇଛେ ଜାନିଛ? କାଣା ବାବା? ଆଗୋ ସପନ ସୁନ୍ଦରୀ ମୋର ସପନ ଆଇଲା, ବସଲା ମୋର ମଝାର କୂଲେ। କୂଲେ ବସି କରି ଲାଡ଼ ଗେଲ ହେଲା, ଚୁମା ଯୁଡ଼େ ଦେଲା ଗାଲେ। ଆଉ ଗୁଟେ କଥା, ଏ ତାର ହସିନେ ଝରୁଥାଏ ମହୁ କି ମିଠା ଯେ, ସେଟା ଜାନି ନାଇଁ ପାରୁଥାଏ ଧନ। ସବୁ ନିଦା କରିଛେ ନା? ଏ ତାର ହସିନେ ଝରୁଥାଏ ମହୁ କି ମିଠା ଯେ, ସେଟା ଜାନି ନାଇଁ ପାରୁଥାଏ ଧନ। ଏ ମା, କାଁ ହସି ହସି ଗୋ ମାମୁଁ? କାଁ ହସି ହସି ଗୋ ମାମୁଁ? ତୋତେ କଥା ପଦେ ବି ପତ୍ରେ ନାଇଁ ହଉଛେ। କାଁ ହସି ହସି? ଆମର ମାଇକିନା ଟୁକେଲ ମାନେ ଯେ ଯାର ଉପରକେ ଅତିରୁ ଅତି ଖୁଶ ହେଲେ ଗୁଟେ ପ୍ରକାର ହସି ହସୁ। କେନ୍ତା କରି ହସ? କେନ୍ତା କରି ହସୁ ଜାନଛୁ? କେନ୍ତା କରି ହସି ଦେସୁ। ମା ପର ବୁଢ଼ୀ ହସି ହସି ଆଇଛେ ନିକି? ଇଟା ବୁଢ଼ୀ ହସି? ହଁ। କେତେ ପ୍ରକାର ହସି ଅଛି ଯେ? ଅତି ଯଦି ଲୋର ଥର ବୁଢ଼ୀ ହେଇଗଲେ ହେନ୍ତା ହସନ୍ ନିକି? ହେନ୍ତା ହସ। ଯେ ବାବୁ, ଆଚ୍ଛା, ହସି କେତେ ପ୍ରକାର ଅଛେ? ତିନ୍ ପ୍ରକାରର ହସି ଅଛେ। ବତା ତ। ଆର୍ ନାଇଁ ବତାଲୁ ବେଲେ କାଲ୍ ମୁହାକେ ଦେମି ନ, କୁଟି ଦେମି ଧରି। ହଁ, ବତା। ବୁଆ ହୋ ନାଇଁ, ବୁଆ ହୋ ବୋଲ। ତମର ଆଗ ଷ୍ଟାର୍ଟିଂ କରମି। ବୁଢ଼ୀ ମାନଙ୍କର ହସି। ବୁଢ଼ୀ ମାନଙ୍କର ହସି ଗୁଟେ। ହଁ। ତାପରେ ମାଝି ମାନଙ୍କରଟା ଗୁଟେ। ଆର୍ ଟୁକେଲ ମାନଙ୍କରଟା ଗୁଟେ। ବତା ତ ଟିକେ ଶୁନସି। କେନ୍ତା କରି ବୋଲଛ? ହଏ। କାଲମୁହାଁ ଟ୍ରେନିଂ ଗଲା ବି ତାର କହୁଛେ। ଇଟା କାଏଁ ହସି ଥିଲା? ଇଟା ହଉଛେ, ଇଟା ବୁଢ଼ୀ ହସି। ଆଚ୍ଛା, ମାଝି ହସି କେନ୍ତା ହେସି? ମାଝି ହସି? ହଁ, ହଁ। ଆଚ୍ଛା, ହଉ, ଟୁକେଲ ହସି କେନ୍ତା ହେସି? ଟୁକେଲ ହସି? ହଏ, ହଏ। ହଁ, କହମେ ରେ କଥା। ଭଲେ କେ ସୁତମା କେ କରେଇ ଦେବେ। ଆପି ଏଇଠି କେନ୍ତା କରସନ୍? କେନ୍ତା କରସନ୍ ବସି? ହଏ, ହଏ। ଅତିରୁ ଅତି ଯଦି ଖୁସ୍ ହେଇଗଲେ। ନାଇଁ କହ ତ, ଯେନେ ଖିଲଖିଲା, ଖିଲଖିଲେ। ଦାନ୍ତ ମାନେ ଏମିତି ଏମିତି ଦାନ୍ତ ବାହାରୁ। କେନ୍ତା କରି ଦାନ୍ତ ଦେଖୁଛେ ତାର ସୁଆରକୁ। ଆଗ ମୁଇଁ ତାର କଥା ନାଇଁ ଧର। ଦୁତି ଗୋ। ତମର ଦୁହି ଲୋକଟା କାହାରି ହସି ବି ନି ହସି। ଏନ୍ତା ହସି ହସୁଥନ୍ ଯେ, ଏତାର ହସି ନେ ଝରୁଥା ମହୁ କି ମିଠା ଯେ, ସେଟା ଜାନି ନାଇଁ ପାରୁଥା ଧନ। ଏତାର ହସି ନେ ଝରୁଥା ମହୁ କି ମିଠା ଯେ, ସେଟା ଜାନି ନାଇଁ ପାରୁଥା ଧନ। ଦୁତି ବାବାରେ ମିଠିছে ମନ। ଚାଲିବେ ତନରେ ଭସନେ, ମୋର ପତି ଗୋ ଆଜି ଭେଟିছে ସପନ। ହେ କି ସଜନୀ। କି କଲା କାନେ ବାପ ଧନ? କାଣା ହେଇଛେ? କାଣା ବାବା? ଆରେ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ତାର ତ ଦିହେ ଯାଉଥାଏ ରଚି। ଆରେ ଦେଖିଦେଲା ବେଲୁ ଏ ଗୋ ଦୁତିକା ମୋର ଜୀବନ ହେଉଥାଏ କସି। ହେ ବହୁତ ରେ ଝି, କିଏ କେନ୍ତାଟା ପିନ୍ଧଲା, କିଏ କେନ୍ତାଟା ଉଡ଼ଲା, ହେଟା ଦେଖିକିରି ଘିସି। ଆଗ ବାବୁ, ମୋର ବି ତାନ୍ତା ଶାଢ଼ୀ ପିନ୍ଧଲା, ଏନ୍ତା ଶାଢ଼ୀ। ଇଟା ତ ଫେରିବାଲାର ଶାଢ଼ୀ ଗୁଟେ ପିନ୍ଧିଛନ୍ ଆର୍ ଆଇଛନ୍। ହଁ, ହଁ। ଫେରିବାଲାଟା ବସି ଦେଖ, ଏଇଟା ପୁରା ଫେରିବାଲାଟା। ନାଇଁ, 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 ପୁରା ବଢ଼ିଆ, ବଢ଼ିଆ ପାଟଟେ ପିନ୍ଧିଛନ୍। ଆଗୋ, 7000 ଟଙ୍କା ମୋର। 7000 ଦେଖ। 330 ଟଙ୍କା ଦେଇଛନ୍ ତୁଇ ମନୁ ନେଲେ ଆରୁ। ହଁ। ଓଏ ଗୋ, ତୁଇ କାଁ ଜାନବୁ ରେ ବାବୁ, ଶାଢ଼ୀ ପୁଟାର କଥା, ତୁଇ ତ ଛୁଆ ଲୁ। ମତେ ଛୁଆ ଲୋକ ବୋଲୁଛନ୍। ମୁଇଁ ନାଇଁ ଜାନେ, ମତେ ବୁଢ଼ା ଲୋକ ଖାଲି ନ। ହଁ, ତୁଇ ଜାନି ପାରୁ। ଦୁତି ଗୋ, ଆରେ ଏନ୍ତା ଶାଢ଼ୀ ଗୋଟେ ପିନ୍ଧିଥିଲା ଧନ, ତ ଦିହେ ଜମୁଥାଏ ରଚି। ଦେଖିଦେଲା ବେଲୁ ଏ ଗୋ ପୁଟକି ମୋର ଜୀବନ ହେଉଥାଏ ଖୁସି। ଆରେ ବିପିନ ବୋଲୁଛେ ତାକେ ନି ପାରେ, ଆଜି କାନ୍ଦୁଥିମି ରାତି ଦିନ। ଆରେ ବିପିନ ବୋଲୁଛେ ତାକେ ନି ପାରେ, ଆଜି କାନ୍ଦୁଥିମି ରାତି ଦିନ। ଆଜି ଗଇ ନବୀ କାନ୍ଦୁଥିମି ରାତି ଦିନ। ଏ, ତୋର ବା ଖାଇବା ପିଇବା କେତେ ବା? ମା ଗୋ, ହେନ୍ତା ତ କାନ୍ଦୁଥିମି, କାନ୍ଦୁଥିମି ବଲବୁ, ରାନ୍ଧି ବାଢ଼ିକି ରଖିଥ ବଲବୁ। ଆର୍ ଉଠବୁ କେନ୍ ଆଡ଼େ, ତୁଇ ବଇସି ପୁକି ଉଠସୁ। ହାଁ, କଦମ ତଲେ ଦେଖି। ଆମେ ତ ରାନ୍ଧି ବାଢ଼ିକି ଟାକି ଟନି ଗାଧି, ଇ ଯାଇ ଆଳା ସାଳା କୁରୁ କୁରୁ କରୁଛେ ଗୋଟା ମାନେ। ଯେ ଦୁତି ଗୋ, ତୁମେ ସେ ମାର ବ୍ୟକ୍ତିଗତ କଥା କେ ନି ନିଅ, ନି କି ନି? ହଁ, ହଁ। ସଖା, ଆଗୋ ତାକେ ନି ପାଇଲେ ହୁଏ ଗୋ ଦୁତିକା, ମୁଇଁ ତ କାନ୍ଦୁଥିମି ରାତି ଦିନ। ଆଗୋ ସତେ କାନ୍ଦୁଛୁ। ଦୁତି ଗୋ ଭେଟିଛେ ସପନ। ଜାନିଲେ ଆଜି ଭେଟିଛେ ସପନ। ଦୁତି ଗୋ ଆଜି ଭେଟିଛେ ସପନ। ହେ କି ସଜନୀ? ହେ କି କଳାକାର ବାପ ଧନ? ତୁମେ ବୁଝି ପାରଲ? ନାଇଁ ବୁଝି ପାରଲି ପିଲା ଇଟା ମୁଇଁ। ତାର କଥା ଭଗବାନ ବି ପକେଇ ଦଉଛନ୍ ଚୁଡ଼ି। ନି ବୁଝି ପାରଲ? ହଏ, ହଏ। ବିଲକୁଲ ବୁଝି ନି ପାରଲ? ବିଲକୁଲ ବୁଝି ନାଇଁ ପାରଲି ମୁଇଁ। ତୁମେ କେନ୍ତା ବୁଢ଼ୀଟେ ଗୋ? ମୁଇଁ କେନ୍ତା ବୁଢ଼ୀଟେ ଗୋ? ଧାରିଅ ବୁଢ଼ୀଟେ, ଆର୍ କେନ୍ତା ବୁଢ଼ୀଟେ? ଏ ମୁଇଁ ମରି ଯିମି, ମରି ଯିମି ଗୋ ଦୁତି ମୋହରା ଖାଇ। ସୁଧ ନାଇଁ ପାରେ ସପୁର, ମୁଇଁ କେ ସତ୍ କହୁଛେଁ ମୁଇଁ। ଏ ମା, କେ ବହୁତ ରେ ସପୁର ମୁଇଁ କଥା କହେଲା ନ। ଏ ସୁଧ ନାଇଁ ପାରେ ହେ ରାଧା ନାଇଁ ରେ, ସତ୍ କହୁଛେଁ ମୁଇଁ। ସେ ଟେରି କଥା କହୁଛି। ଟେରି ନି ବୋଲବ, ତୁମର ଆଗେ ବି ଟେରି କରିଦେମି। ହେନ୍ତା କରି। ହେନ୍ତା କେନ୍ତା? ଦୁତି ଗୋ, ଏ ମୁଇଁ ମରି ଯିମି, ମରି ଯିମି ଗୋ, ଦୁତି ମୋହରା ଖାଇ। ସୁଧ ନାଇଁ ପାରେ ରାଧା ନାଇଁ ଗୋ। ବୀଣା ଚୂଡ଼ାରେ ବଚନ ତୋର। ମନାରି ବର। ବୀଣା ଚୂଡ଼ା ବଚନ ତୋର। ଚାଲ ଯିବ, ଚାଲ ଯିବ, ଚାଲ ଯିବ। ଏ ମା ଗୋ, ତଣ୍ଟି ଶୁଖି ଗଲା ଗୋ, ଦେ ତ ପାନି ଟିକେ ଦେ। ଆଗ ପାନି ଟିକେ ଦିଅ ତ। ଦେ ତ ପାନି ଟିକେ। ଏ ବା, ପୁତଲୁ। ଏ ବା, ପୁତଲୁ। ତୁଇ ଚୁପ୍ କର ଥା ଗୋ। ତୁଇ ଚୁପ୍ କର ଥା। ଏ ବା, ପୁତଲୁ। ଏ ବା, ପୁତଲୁ। ଏ ବା, ପୁତଲୁ। ଏ ବା, ପୁତଲୁ। ଦେଖ ତ। ଆରେ ମାର ଦେ ଟିକେ। ମାର ଦେ ଏଟା, ଗୁଟା ପାଉ, ଘାସ ଟା ଘରେ ଶୁଇ। କାଲି ମୁଇଁ ଯେନ୍ତା ଶୁଇଥିଲି, ହେନ୍ତା ଶୁଇବୁ, ହେଲା? ହଁ। ଇଏ ମା, ତଣ୍ଟି ବି ଆର୍ ପାନ ନାଇଁ ଯିବାର ଗୋ ମାଇ, ଖାନା ପିନା କରଛି କି? ଏ ବାବା, କାଣା କାଣା ଖାଇଛେ ଯେ? ଇଟା ଜିରନ୍ ନାଇଁ ହେବାର କାସେ, ଏସିଡ୍ ପେସେଣ୍ଟ ଅଛେ, ଗୁଟା ଗୁଟା ଉପୁରୁଛେ, ଦେଖ ତ ବେଲା। ଖାଲି ମଟନ ଖାଇଛେ। ମଟନ ଖାଇଛେ କି ମଟନ ଖାଇଛେ? ହଁ, ହେଟା ନା, ମଟନ ଆର୍ ମଟନ ସମାନ ଟା। ମାଗୋ। ଦୁତି ଗୋ। ୱେ, ୱେ। ଆଗୋ ବୀଣା ଚୂଡ଼ା ବଚନ ତୋର। ରୂପ ଶୋଭା କି ମନୋହର। ସେ ଲଳିତ ଆର୍ କରିଛେ କେନ୍ ବିଧି। ଏ ସୁନ୍ଦର କରି ଆର୍ କରିଛେ କେନ୍ ବିଧି ଗୋ, କରିଛେ କେନ୍ ବିଧି। ଆର୍ ଦେଖି ଦେ ମୋର କନିଆ ପୂଜାରୀ ଗୋ। ଆର୍ ଦେଖି ଦେ ମୋର କନିଆ ପୂଜାରୀ। ମରିଯିବି, ମରିଯିବି ଗୋ ଦୁତି ମୋହରା ଖାଇ। ରାଧା, ନାଇଁ ଗୋ, ସତ କହୁଛେଁ ମୁଇଁ। ଦୁତି ଗୋ। ଆର୍ କେନ୍ତା ହେଇଛେ ଜାଣିଛ? ଆର୍ କେନ୍ତା ହେ? ତାକର ରଙ୍ଗ ଗୁଣ ଚରିତ୍ର। ଆର୍ କେନ୍ତା ହେଇଛେ? ଆଗୋ କୁଚି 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 ତାର ବାର। ଆର୍ କାନ ଶୋଭା ତାର କାନ ଫୁଲରେ ପାଦରୁ ରୁମଝୁଣୁ ପାୟଲ। ମା ବାବା ବାପୁ, ଇଟା କାନ ଫୁଲିଟା। ନେ କାନ ଫୁଲ ନି ଆରା, ଫେରା ଫୁଲ ଫୁଲ। ଇଟା ତ ଦୁଲ ଫୁଲ। ଦୁତି ଗୋ, ଏ ଆଖି ତାର କୟଲ, ତାର କପାଲେ ସିନ୍ଦୁର।